ଜୟ ମା ଦୁର୍ଗା, ଜୁହାର ଫ୍ରେଣ୍ଡସ୍, ଆପଣମାନଙ୍କୁ ସମସ୍ତଙ୍କୁ ସୁଭ୍ରାସ୍ କିଚେନ୍ ଆଣ୍ଡ ବ୍ଲଗ୍କେ ବହୁତ ସ୍ୱାଗତ। ଆଶା କରୁଛେଁ ଆପଣମାନେ ସମସ୍ତେ ଭଲରେ ଥିବେ, ଖୁସିରେ ଥିବେ। ଭଗବାନ କରୁନ୍ ସବୁବେଲେ ହେନ୍ତା ଖୁସିରେ ରହୁନ୍। ଆମେ ବି ଭଲରେ ଅଛୁଁ। ତ ଚାଲୁନ୍ ଫ୍ରେଣ୍ଡ, ଷ୍ଟାର୍ଟ କର୍ମା ଆଜିର ବ୍ଲଗ୍। ତ ବ୍ଲଗ୍ର ଷ୍ଟାର୍ଟିଂରୁ ଦେଖୁନ୍। ଆଉ ଇନେ ମୁଇଁ ଏଇଟା କ୍ୟାପ୍ସିକମ୍, ପନିର, ଆଉ ଏଇଟା ଅଛେ ସୁଇଟ୍ କର୍ନ ଆଉ ପିଆଜ। ତ ଏଟାକେ କାଟିକି ରଖିଛେଁ। ଆଉ ଆଜି ମୁଇଁ ବନଉଛେଁ ପିଜା। ତ ଟିକେ ଅଲଗା ପ୍ରକାରରେ ବନାମି, ଦେଖୁନ୍। ତ ପହେଲା ତେଲ ନେଇକିରି କଢ଼େଇରେ ସୁରସୁ ଆଗରୁ ଏକା ଥିଲା, ନାଇଁ ଦେଇ ଏଥିରେ। ତ ପନିର ପକାଲି ଆଉ ତାରପରେ ବାକି ଯାହା ଭେଜିଟେବଲ୍ସ ଥିଲା ସେଟା ଦେଇଦେଲି। ସେଥିରେ ଟିକେ ଲୁଣ ଆଉ ଗୋଲମରିଚ ଗୁଣ୍ଡ ଟିକେ ଆଉ ମ୍ୟାଗି ମସଲା ଟିକେ ଦେଇକିରି ବେଶୀ ନାଇଁ, 2 ମିନିଟ୍ ମୁଇଁ ଟିକେ ଏଟାକେ ଭାଜି ଦେଇଛେଁ। ଆଉ ସାଦା ଦେଇଦେଲେ ତାର୍ ଟେଷ୍ଟଟା ଅଲଗା ଆଏସି ପିଜା ବେସ୍ ଉପରେ ରଖଲେ, ଆଉ ଟିକେ ଯଦି ଏନ୍ତା ଭାଜି କରି ଦେବେ ତ ତାର୍ ଟେଷ୍ଟଟା ବି ବଢ଼ିଆ ଆଏସି, ମାନେ ବହୁତ ଅଲଗା ଆଏସି। ଘରେ ଟ୍ରାଏ କରି ଦେଖିବେ, ଯେବେ ବି ପିଜା ବନାବେ ଟିକେ ଏନ୍ତା ଭାଜି କରି ଦେଇ ଦେଖିବେ। ଆଉ ଇନେ ଦେଖୁନ୍, ଏଇଟା ପିଜା ବେସ୍। ତ ବେସ୍ଟା ନାଇଁ ବନେଇ, ଏଇଟା ଘିନି ଅନା ହେଇଥିଲା ଏକା। ତ ଚାଲୁନ୍ ବନାମା ପିଜା। ଆଉ ବଚ୍ଚାମାନଙ୍କର ପାର୍ଟି ଅଛେ ଆଜି, ତ ସେଥିର୍ଲାଗି। ତ ମୁଇଁ ଏଥିରେ ଦେଇଦେଲି ପିଜା ପାସ୍ତା ସସ୍ 1 ଚାମଚ ଆଉ ଟମାଟୋ କେଚପ୍ 1 ଚାମଚ, ଆଉ ଭଲସେ ଟିକେ ଲଗେଇଦେମା ସବୁଆଡ଼େ। ତ ଗୁଟେକେ ମୁଇଁ ମାଇକ୍ରୋୱେଭ୍ରେ କର୍ମି ଆଉ ଗୁଟେକେ କଢ଼େଇକେ ଗରମ ହେବାର୍ ଲାଗି ରଖିଦେଇଛେଁ ଆଗରୁ ଏକା। ତ ଆଗରୁ ଟିକେ ଗରମ ହେଇଥିଲେ ଠିକ୍ ହେସି ଏକା। ଆଉ ସେଥିରେ ଷ୍ଟାଣ୍ଡ ବି ରଖିଦେଇଛେଁ। ତ ପିଜା ପାସ୍ତା ସସ୍ ଦେଇ ସାରିଲା ପରେ ଦେଖୁନ୍, ଇନେ ଯାହା ବି ଭେଜିଟେବଲ୍ସ ଆଉ ପନିର ମୁଇଁ ଟିକେ ଭାଜି କରି ରଖିଥିଲି, ସେଟା ଦେଇଦେଲି। ଆଉ ତାର୍ ଉପରେ ଦେମା ପିଜାର ଯେନ୍ଟା କି ମେନ୍ ଜିନିଷ୍, ସେଟା ହଉଛି କି ଚିଜ୍। ଚିଜ୍ ନାଇଁ ଦେଲେ ପିଜାର ଟେଷ୍ଟ ବିଲକୁଲ ହିଁ ନାଇଁ ଆସେ। ତ ଚିଜ୍ ଉପରେ ଫିର୍ ଟିକେ ମୁଇଁ ଦେଇଦେଲି ଇନେ ଗୋଲମରିଚ ଗୁଣ୍ଡ ଟିକେ, ଆଉ ଅରିଗାନୋ ନାଇଁ ଥାଇ କି ଚିଲି ଫ୍ଲେକ୍ସ ବି ନାଇଁ ଥାଇ, ସେଟା ଥିଲେ ଆର୍ ଟିକେ ଭଲ୍ ହେସି, ବାକି ନାଇଁ ଥାଇ ଯେହେତୁ ମୁଇଁ ନାଇଁ ଦେଇ। ଆଉ ଇନେ ଆଉ ଟିକେ ତାର୍ ଉପରେ ମ୍ୟାଗି ମସଲା ଟିକେ। ତ ଇନେ ଦେଖୁନ୍, କଢ଼େଇ ଗରମ ହେଇଗଲାନ ଯେତ୍କି ଆମକୁ ଦରକାର, ଆଉ ଷ୍ଟାଣ୍ଡ ଦେଇ ଦେଇଛେଁ ତାର୍ ଉପରେ। ତ ଇନେ ମୁଇଁ ରଖିଦେଲି ଦେଖୁନ୍ ପିଜାକେ, ଆଉ ଗୋଟେ ପ୍ଲେଟ୍ ଉପରେ ରଖିକରି, ତ ଢକନ୍ରେ ଟିକେ ପାଣି ଲାଗିଥିଲା, ଏଇଟା ମୁଇଁ ପୁଛିଦେଲି ଆଉ ଏଟାକେ ଢାପି ଦେସି। ଯେହେତୁ ବେସ୍ ଅଲରେଡ଼ି ଏକା ଆଗରୁ ଘିନଲାଟା ଏକା ଅଛେ, ତ ବେଶୀ ଟାଇମ୍ ନାଇଁ ଲାଗେ, 15 ମିନିଟ୍ ଭିତରେ ଏକା ରେଡ଼ି ହେଇଯିବା। ତ ଗୁଟେ ତ ବସାଲି କଢ଼େଇରେ, ଆଉ ଗୁଟେକେ ଏକା ସେ ପ୍ରୋସେସ୍ରେ ଦେଖୁନ୍, ଯେନ୍ତା ମୁଇଁ ସେ pizza pasta sauce, tomato ketchup ଦେଇଥିଲି, ହେନ୍ତା ଆଉ ଗୁଟେଥିରେ ନେଇକିରି ତାର୍ ଉପରେ ଫିର୍ ସବୁ ଭେଜିଟେବଲ୍କେ ନେଇଯାଇଛେଁ। ଆଉ ରନ୍ଧାଘରର ଅବସ୍ଥା ଦେଖୁନ୍ ଯେନ୍ତା ହେଇଛେ ଯେ ନାଇଁ କହୁନ, କାଣା ଗୁଟେ କରବେ ବେଲେ ଏନ୍ତା ଏକା ହେଇଯାଏସି। ତ ଏନେ କ୍ୟାମେରାଟା ହଲି ଯାଇଥିଲା। ତ ଫ୍ରେଣ୍ଡସ୍, ଆଉ ଆପଣମାନେ ପିଜା ବନାଲା ବେଲେ କେନ୍ତାକରି ବନାସନ୍ କାଣା, କମେଣ୍ଟରେ କହେବେ। ଆଉ ଇହାଦେ ଟିକେ ଭିଡ଼ ଭାଡ଼ ଅଛେ, ହେଥିଲାଗି ମୋର୍ ଭିଡ଼ିଓଟା ଟିକେ ଲେଟ୍ରେ ଆସୁଛେ। ତ ଏନେ ଦେଖୁନ୍, ଭେଜିଟେବଲ୍ ଦେଇ ସାରିଲା ପରେ ଏଥିରେ ବି ସେ ସେମ୍ ପ୍ରୋସେସ୍ରେ ଏକା ପିଜା, ସରି, ଚିଜ୍ ଦେଇ ଦେଇକିରି ଆଉ ଏନେ ମୁଇଁ ମାଇକ୍ରୋୱେଭ୍ରେ ରଖିଦେଇଛେଁ। ତ ଟାଇମିଂଟା 14 ମିନିଟ୍ ଲାଗ୍ବା, ବାକି 10 ମିନିଟ୍ରେ ବି ରେଡ଼ି ହେଇଯାଉଛେ। ବାକି ପିଜା ବନାଲା ବେଲକେ ଛୁଆମାନଙ୍କର ଔଷଧକେ ଦେଖି ସେମାନେ ବହୁତ ଖୁସ୍ ସିଆଡ଼େ। ଆଉ ଏଇଟା ମୋର୍ କିଚେନ୍ର ଅବସ୍ଥା ଦେଖୁନ୍, ଯାହା ହେଇଛେ ଯେ ନାଇଁ କହୁନ, ସବୁଆଡ଼େ ପୁରା। ତ ହେଇଗଲାନ ଫ୍ରେଣ୍ଡସ୍, 10ରୁ 12 ମିନିଟ୍ ହେଇଗଲାନ। ତ ଏନେ ମୁଇଁ ଏଇଟା ଦେଖୁନ୍ କାଢ଼ିଦେଲିନ ପିଜାକେ। ଆଉ ଇଟା ଥିଲା ସକାଳ ଟାଇମ୍ରେ ମୁଇଁ ଭିଡ଼ିଓଟା କରିଥିଲି। ତ ପରି ରିୟା ଯାଇଛେ ସ୍କୁଲ, ଆଉ ଦୁଇ ବେଟା ଆସିଥିଲେ, ଏବେ ତ ଗଲେନ, ଏଇଟା ପୁରୁଣା ଭିଡ଼ିଓଟେ ଏ। ତ ଏନେ ଏଇଟା ଦୁଇ ଭାଇ ଭଉଣୀ ଲାଗି, ବେଲେ ପରି ଲାଗି ଆଉ ଦୁଇ ବେଟା ଲାଗି ଏଇଟା ମୁଇଁ କରିଥିଲି ସକାଳ ଟାଇମ୍ରେ। ତ ଚାଲୁନ୍, ଦୁଇ ଛୁଆକେ ଟିକେ ମୁଇଁ ଦେସି ଖାଇବାର୍ ଲାଗି, କେନ୍ତା ଲାଗୁଛେ କାଣା ପଚରାମା। ଆଉ ଏନେ ଦେଖୁନ୍ ଏଇଟା। ତ ମୁଇଁ ବି ଟିକେ ଜଏନ୍ କରିଥିଲି ଦୁହି ଛୁଆକେ ଏଠାନେ। ଏଟା ପରି ଆସିଥିଲା ସ୍କୁଲରୁ, ତାର୍ ଏକ୍ଜାମ୍ ଥିଲା, ତ ତାର୍ ଦାଦା ତାହାକେ ଏଇଟା ତାର୍ କ୍ୱେଶ୍ଚନ୍ ପେପର୍ ଧରିକିରି ଟିକେ ପଚରୁଥିଲେ, କେନ୍ତା ଲେଖିଛୁ କାଣା। ତ ବଡ଼ ଭାଇ ଥିଲେ କି ଦିଦି ଥିଲେ, ଇ ଜିନିଷଟା ହେସି ଏକା ନିହାତି, ଏକ୍ଜାମ୍ ଦେଇକିରି ଆସ୍ବେ ବେଲେ ଚାଲ୍ସି ଡିସ୍କସନ୍। ତ ଦେଖୁନ୍, ପିଜାକେ ମୁଇଁ ପାଖୁ ଦେଖେଇ ଦଉଛେଁ, କେନ୍ତା ବଢ଼ିଆ ଦିଶୁଛେ ପୁରା। ଆଉ ଖାଲି ଦେଖବାର୍ ଲାଗି ନାଇଁ, ଟେଷ୍ଟ ବି ବହୁତ ବଢ଼ିଆ ଥିଲା ଏକା। ଆଉ ଆମର୍ ପାଞ୍ଚି ଛୁଆକେ ତ ବଢ଼ିଆ ଲାଗଲା, ବହୁତ ଭଲ୍ ଲାଗଲା ଫ୍ରେଣ୍ଡସ୍। ଆଉ ଇଟା ଦେଖୁନ୍, ଇଟା ଥିଲା ସନ୍ଧ୍ୟା ଟାଇମ୍। ଠିକ୍ ଅଛି। ତ ସକାଲୁ ତ ସବୁ ଛୁଆ ନାଇଁ ଥାଇ, ତ ସନ୍ଧ୍ୟା ଟାଇମ୍ରେ ଫେର୍ ଘାଏ ଇଟା ଚାଲିଛେ ଆଉ ପିଜା ପାର୍ଟି ସମସ୍ତଙ୍କର୍। ଏନେ ଦେଖୁନ୍, ତିନି ଭାଇ ଇଟା ବସିଛନ୍ ଆଉ ଇଆଡ଼େ ଇଟା ରିଉ ତ ପରୀ ଯାଇଛେ ଟିଉସନ୍, ସେ ଆସୁଥିବାନ, ସେ ଆସ୍ଲେ ଫେର୍ ଜଏନ୍ କରବା ଇମାନଙ୍କୁ। ଏଟା ପରୀ ଆସିଥିଲା ବେଲଟା, ତ ଏନେ ଫେର୍ ଘାଏ ଏଟା ଆଉ ଗୁଟେ ଗୁଟେ କରି ତ ହଉଛେ ଏକା। ତ ଏନେ ସମସ୍ତେ ଗୁଟେ ଗୁଟେ ପିସ୍ କରି ଚାଲିଛେ। ତ ଫ୍ରେଣ୍ଡସ୍, ଆପଣମାନଙ୍କୁ ଆମର୍ ଛୁଆମାନଙ୍କର୍ ପିଜା ପାର୍ଟି, ବଚ୍ଚାମାନଙ୍କର୍ ପିଜା ପାର୍ଟି କେନ୍ତା ଲାଗଲା, କମେଣ୍ଟରେ କହେବେ। ଆଉ ଏଟା ଦେଖୁନ୍, ରାତି ହେଇଥିଲା ନ, ତ ଏଟା ଆଉ ଏଟା କିଏ, ଏଟା କିଏ, ଇଣ୍ଟ୍ରୋଡ୍ୟୁସ୍ କରା। ମୋର୍ ମାମୁର୍ ପୁଅ ବହୁ ଆଉ ନାତିକିରି, ବେଲେ ମୋର୍ ଭାଇ ବହୁ ଆର୍ ବଚ୍ଚା କରି। ମୋର୍ କୁନୁ ମାମୁଁ ଏଟା ଆସିଥିଲେ ଘରକେ। ଆଜି ପିଲାଟା କାହାକେ ଜୁହାର ନି କଲା, ଆର୍ ଏଟା ୱେଫର୍ସ ପାଇଲା, ଏନ୍ତା ଗବୁ ଗବୁ ଖାଇ। ତ ଇନେ ଏଟା ସମସ୍ତେ ମିଶିକିରି କଥାବାର୍ତ୍ତା ହଉଛୁଁ ଟିକେ। ଟିଙ୍କୁ ମଜା କରୁଛେ ପୁରା। ଆଶଂସା ଟିକେ ଚୁପ୍ ପଡ଼ିଗଲା। ଆଉ ତାରପରେ ଏନେ କହନ ଯେନ୍ କଥା ଯେ ପୁରା। ତ ଏଟା ତାର୍ ମ୍ୟାରେଜ୍ ପରେ ଫାର୍ଷ୍ଟ ଟାଇମ୍ ଲାଗି ବନି ଆସିଛେ ଆମର୍ ଘରକେ, ନାଇଁ ଆସିଥାଇ ଆଗରୁ। ତ ଫ୍ରେଣ୍ଡସ୍, ଆଉ ଏନ୍ତା ଗଲେ ଆସ୍ଲେ ଭଲ୍ ଲାଗ୍ସି, ବୋର୍ ଲାଗୁଥିସି, କିଏ ଗୁଟେ ଆସ୍ବା ଘରକେ ବେଲେ ବହୁତ୍ ଭଲ୍ ଲାଗ୍ସି। ଆଉ ନିଜେ ବି ଏଟା ଆସ୍ଲିନ। ତ ଆଜି ଆସ୍ବାଟା ଟିକେ ତାଙ୍କର୍ ଲେଟ୍ ହେଇଗଲା। ଲେଟ୍ ହେଇଗଲା ମାନେ ଆସୁନ୍ ସାର୍ ଫେର୍ ପରୀକେ ଛାଡ଼ି ନେଲେ ଟିଉସନ୍ରୁ ଆଉ ଏଟା ଆସିଛନ୍। ତ ଏନେ ସମସ୍ତଙ୍କର କଥାବାର୍ତ୍ତା ଟିକେ ଟିକେ ଚାଲିଛେ। ଆଉ କେଡ଼େ ସୁନ୍ଦର କଥା ହଉଥିଲା, ତାର୍ ପିଉସାକେ ଦେଖଲା ପରେ ଏଟା ଟିକେ ଚୁପ୍ ପଡ଼ିଥିସି, ଫେର୍ ଟିକେ ଓକଲିଆ ଦେଖଲା, ନାଇଲେ ମିଶି ଯାଇଥିଲାନ ସମସ୍ତଙ୍କର୍ ସାଙ୍ଗେ। ଛୁଆମାନେ ତ ଏକା ଏନ୍ତା ଦେଖୁନ୍, ତାର୍ ରକମ୍ ଟିକେ ଦେଖୁନ୍। ଛୁଟକୁ ପୁରା ତାର୍ ବାପା ବାଗେ ଦିଶୁଛେ, ପୁରା ପୁରି ତାର୍ ବାପାର୍ କାର୍ବନ କପି ଦେଖୁନ୍। ଆଉ ତାର୍ ବାପା ବି ଛୋଟ୍ ବେଲେ ପୁରା ଏନ୍ତା ଦିଶେ, ଜିକୁ ଭାଇ ପୁରା ଏନ୍ତା। ଆଉ ଇତାଙ୍କୁ ତ ଦୁଇ ଜଣକୁ ମୁଇଁ ଆଗରୁ ବ୍ଲଗ୍ରେ ଦେଖେଇଥିଲି ଏକା। ତ ଏନେ ଦେଖୁନ୍, ଦୁଇ ମା ପୁଅ ଏଟା ମ୍ୟାଚିଂ ମ୍ୟାଚିଂ। ତ ଏଟା ରାତି ଟାଇମ୍ ହେଇଥିଲାନ, ରାତି ବେଲେ ଏନ୍ତି ବେଶୀ ରାତି ବି ନାଇଁ, 7 ଉପରେ ହେଇଥିଲାନ। ତ ଫ୍ରେଣ୍ଡସ୍, ଏତ୍କି ଏକା ଥିଲା ଆଜିର ଆମର୍ ବ୍ଲଗ୍। ତ ନେକ୍ସଟ ଫିର୍ ଭେଟ୍ ପଡ଼୍ମା ଆଉ ଗୁଟେ ନୂଆ ବ୍ଲଗ୍ରେ। ରହିଲି ଫ୍ରେଣ୍ଡସ୍, ବାଏ।